Hello guys, welcome back to my channel and ସମସ୍ତଙ୍କେ ହାପି ଦିୱାଲୀ। ତ ଦେଖୁଛି, ଆଜି ହାପି ଦିୱାଲୀ ଲାଗି ଆମେ ମାର୍କେଟ ଯାଉଛୁଁ। ଏଛିନ୍ କିଛି ସବଜି ପତ୍ର ଆନି, ସବଜି ପତ୍ର ନେଇଥିଲା ତ ଘରେ, ସେଥିଲାଗି ମୁଇଁ ଆର୍ ମୋର୍ ଦାଦା ଏଛିନ୍ ବାହାରି ପଡ଼ନୁ ଯିବାର୍ ଲାଗି ମାର୍କେଟ। ଏଛିନ୍ ଯାଉଛୁଁ। ଇଟା ଆମର୍ ଛକ୍ ଏରିଆ ଏ। ତ ଏଇଟା ଆମେ ଫାଷ୍ଟ ଇନୁ ସବଜି ମାର୍କେଟ, ଇନୁ ଆମେ ବହୁତ ସାରା ସବଜି ନେନୁ। ତାପରେ ଦେଖୁଥିବେ ଆପଣମାନେ, କେତେ ସୁନ୍ଦର ଫ୍ରେଶ ଫ୍ରେଶ ସବଜି। ମସଲା ଦୁକାନ ତାପରେ ଆଇନୁ, କାରଣ ଆଜି ଆମେ ବିରିୟାନୀ ବନଉଥିନୁ, ତ ସେଥିଲାଗି ମସଲା ନେଇ। ଇଟା ହଉଛେ ସେ ମାର୍କେଟ, ସୁପର ମାର୍କେଟ କହିସନ୍ ତାକେ। ତ ଏଠି ସବଜି କିନା କିନି ସାରିଲା ପରେ ଆମେ ଏଛିନ୍ ଘର୍ ଯାଉଛୁଁ। ତ ଦେଖୁନ୍, ଇନେ ଦେଖୁଥିବେ, ଇନେ ଆମେ ଗ୍ରୀନ୍ ମଟର ଖୋଜବାର୍ ଲାଗି ଆଇଥିନୁ। ସାଇଡରେ ଦେଖୁଥିବେ, ଦିୱାଲୀ ଲାଗି ଫଟକା ମାନେ ବିକା ହଉଛେ, ବମ୍ ମାନେ। ତ ଇଟା ଥିଲା ଆଜିର ସ୍ପେଶାଲ ଡିଶ୍। ଆଉ ଏଛିନ୍ ଆମେ ଦୀପ ଜୁଲାମୁ, ସନ୍ଧ୍ୟା ହେଇଗଲାନ। ତ ଦେଖୁଥିବେ, ଦୀପ ଜୁଲାନୁ, କେତେ ସୁନ୍ଦର ଗୋଟେ ଝୁଟି ଗୋଟେ ପକେଇଛୁ ଆମେ। ଦେଖୁଥିବେ, କେତେ ବଢ଼ିଆ ଲାଇଟ୍ ଟିକେ ଦେଖ। କେନ୍ତା ଲାଗୁଛେ ଝୁଟି, କମେଣ୍ଟରେ କହିବେ। ଆଉ ଦେଖୁଥିବେ, ଚାରିଆଡ଼େ ଆମେ ଘରର ଦୀପ ଜଲେଇ ସାରିଲୁନ। ଆଉ ଆମେ ଘରେ ଗୁଟେ ସ୍ପେଶାଲ ଲାଇଟ୍ଟେ ଆନିଛୁ, ସେଟା ମୁଇଁ ତମକେ ଦେଖେଇ ନଉଛେଁ। କଣ ଦେଖୁଥିବେ, ହେଟା ସେ ଲାଇଟ୍ଟା। ଟିକେ ରୁକ, ବନ୍ଦ କରି କରି ସବୁ ଦେଖାମି ଲାଇଟ୍ ଫାଇଟ୍। ଟିକେ ଭଲ୍ ଦେଖାଯାচ্ছে, ଟିକେ ବନ୍ଦ ବନ୍ଦ ଲାଇଟ୍ କରି କରି ଅନ୍ଧାର କରି କରି ଦେଖାଲେ ଭଲ୍ ଲାଗବା। ପଚାରିଲନି କଣ ଲେଖା ହବ? ତ ଦେଖୁଥିବେ, ଏଛିନ୍ କେତେ ସୁନ୍ଦର ଲାଗୁଛେ ଲାଇଟ୍ଟା, ଏଇଟା ଗୋଟେ ବଢ଼ିଆ ଲାଗୁଛେ। ତ ଏଛିନ୍ ଆମେ ଦୀପ, ଆଇଗନୁ ବାହାରକେ ଝିଝି ଚଲେଇ। ତ ଦେଖୁଥିବେ, ହାପି ଦିୱାଲୀ। ମାନୁଛୁ ଦିୱାଲୀ। ସମସ୍ତେ ଜଲଉଛୁ। ଆରେ ମୋର ବୁଝା ଗୁରି, କେନ୍ତା ମାନୁଛୁ ଦିୱାଲୀ? ଆରେ ମୋର ବୁଝା ଗୁରି, ଫୁଟେଇ ଦେଲୁ, ମାରି ଦେଲୁ, ଫୁଟେଇ ଦେଲୁ ତାଲ ଫୁଟକାରେ, ମୁଇଁ କରିଛି ଚିରି। ସମସ୍ତେ ଏଛେ ଆମେ ଜଲାମୁ ଏଛିନ୍। ଆର୍ ଗୁଟେ ନେଇ ଗନୁ ଆମେ ଜଲାବାର୍ ଲାଗି। ଦେଖୁଁ, ଯାଉଛୁଁ ଏଛିନ୍ ଜଲାମୁ। ଆର ଝିଅ କହିଲେ ସେ ମୋଟି ହେଇକି ତାକୁ ପଚାରିବି କି ସେ ପତଳିଟାକୁ। ପତଳା ହେଇକି ତାର ନମ୍ବର ନାହିଁ ମୋ ପାଖରେ, ତମ ପାଖରେ ଅଛି। ଅଲଗା ଫଟକା ମାନେ ବି ଫଟାନୁ ଗାଇସ୍, ଲେକିନ୍ ସେଟା ଭିଡ଼ିଓ ବନେଇ ନାଇଁ ପାରନି। ତ ଯେନ୍ଟା ଥିଲା ହେ ଭିଡ଼ିଓ ହିଁ ଦେଖିଦେନି। ତ ଦେଖୁ କେନ୍ତା ଲାଗୁଛେ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲେ ନିଶ୍ଚିନ୍ତ ସେୟାର କରବେ ଏବଂ ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବାକେ ଭୁଲବେ ନାହିଁ। ଆଉ କେନ୍ତା ହେଲା ଦିୱାଲୀ, କେନ୍ତା ଲାଗଲା ଆପଣମାନକେ କମେଣ୍ଟରେ ମତେ କହିବେ। ତ ଦେଖୁନ୍, ଏଛେନ୍ ଝିରି ଝିରି ଜଲଉଛୁ ଆମେ ସମସ୍ତେ ଏଇଟା। ତ ଏଇନେ ଆମେ ପେରେସୋ ଚଲେଇ ଆଇଯାଇଥିନୁ ଏଛେନ୍ ଗାଇସ୍। ତ ଜଲିଗଲା ସାଇଡ଼ରୁ। ତ ମିଲମା ଅନଦର ଭ୍ଲଗରେ, ସେତ୍କି ଯାଏଁ ବାଏ।